ସମସ୍ତ ଚାଷୀ ଭାଇମାନକେ ଜୁହାର। ଫିର୍ ସେ ଆପଣମାନଙ୍କର ଲାଗି ନୂଆ ଭିଡ଼ିଓଟେ ଆଣିକରି ଆସିଛେଁ, ଯେନ୍ଟାକି ଆପଣମାନେ ଧାନ ମଣ୍ଡିରେ ବିକବାର ଅଛେ। ମଣ୍ଡିରେ ଯଦି ଆପଣମାନେ ଧାନ ବିକବାର ଅଛେ, ଆପଣଙ୍କର ନାଁ ଅଛେ କି ନାଇଁ ନା, ଯଦି ଟୋକନ୍ ଲଗେଇଛନ୍ ବୋଇଲେ କେନ୍ତା କରି ଆପଣମାନେ ମୋବାଇଲ୍ ଦ୍ୱାରା ଚେକ୍ କରିପାରବେ, ସେଥିର୍ଲାଗି ବୋଲିକରି ଆପଣମାନଙ୍କର ଲାଗି ଖାସ୍ ଭିଡ଼ିଓଟେ ଆଣିକରି ଆସିଛେଁ। ପହଲା କରି ଆପଣମାନେ କ୍ରୋମ୍ ବ୍ରାଉଜର ଓପନ୍ କରବେ ଓ ଫୁଡ୍ ଓଡ଼ିଶା ପୋର୍ଟାଲ ମାରବେ, ଯେନ୍ଟାକି ଦେଖିପାରୁଥିବେ ଆପଣମାନେ, ଫାର୍ମର ରେଜିଷ୍ଟ୍ରେସନ୍ ଷ୍ଟାଟସ୍ ରିପୋର୍ଟ ବୋଲିକରି ଯେନ୍ଟା ଲେଖା ହେଇଛେ, ସେ ଜାଗାରେ ଟଚ୍ କରବେ ଆପଣମାନେ। ତାପରେ ଓପନ୍ ହେଇଯିବା। ତାରପରେ ଆପଣମାନେ ଖରିଫ କି ରବି ବୋଲିକରି ଆପଣମାନେ ସିଲେକ୍ଟ କରବେ, ଯେନ୍ଟାକି 2024-25 ଚାଲିଛେ। ବର୍ତ୍ତମାନ ମୁଇଁ ମୋର୍ ଡିଷ୍ଟ୍ରିକ୍ଟର ମୁଇଁ ଯେନ୍ଟାକି ଚେକ୍ କରମି, ବର୍ତ୍ତମାନ କଳାହାଣ୍ଡି ଲେଖିଛେ ଯେନ୍ଟାକି ଡିଷ୍ଟ୍ରିକ୍ଟ। ଓ ନେକ୍ସଟରେ ଆପଣମାନେ ବ୍ଲକ୍ ଦେବେ, ଆପଣଙ୍କର କେନ୍ ବ୍ଲକ୍ ଅଛେ ଯେ। ମୁଇଁ କର୍ଲାମୁଣ୍ଡା ଦଉଛେଁ, ଯେନ୍ଟାକି ଆମର ବ୍ଲକ୍ ଅଛେ। ଓ ନେକ୍ସଟରେ GP, ଯେନ୍ଟାକି ଆମର ଗ୍ରାମ ପଞ୍ଚାୟତ ଯେନ୍ଟା ଅଛେ, ଗ୍ରାମ ପଞ୍ଚାୟତ ଦେବେ। ମୁଇଁ ବର୍ତ୍ତମାନ ସାପଲହରା ଦଉଛେଁ, ଆମର ଗ୍ରାମ ପଞ୍ଚାୟତ ଯେନ୍ଟାକି। ଓ ଏବେ ଆପଣମାନେ ଦେବେ ଭିଲେଜ୍, ଯେନ୍ଟାକି ଆପଣଙ୍କର ଗାଁ, ଯେନ୍ଟାକି ସାପଲହରା ମୁଇଁ ଦେଇଛେଁ। ଓ ଆପଣମାନଙ୍କର ଇଟା ଯେନ୍ଟା ସୋସାଇଟି ଅଛେ, ସୋସାଇଟିର ନାଁ ଦେବେ। ମୁଇଁ ଯେନ୍ଟାକି ଯୋଡ଼ାଡବରା ପେସ୍ ଦିଆ ହଉଛେ। ତାପରେ ଆପଣମାନେ ଶୋକେ ଟଚ୍ କରବେ। ଶୋକେ ଟଚ୍ କରିସାରଲା ପରେ ଆପଣମାନଙ୍କର ତଲେ ଦେଖିପାରୁଥିବେ, ଯେନ୍ଟାକି ନାଁ ଆଇ ସାରିଛେ ଓ ଆପଣମାନେ ନିଜର ନାଁକେ ଆପଣମାନେ ଖୋଜି ପାରବେ, କେତେ ନମ୍ବରରେ ଅଛେ ଓ ଟୋକନ୍ କେତେ ଅଛେ, ଆପଣଙ୍କର ଟୋକନ୍ ID ବି ଆପଣମାନେ ଜାଣିପାରବେ। ଆପଣଙ୍କର ଫାର୍ମର ରେଜିଷ୍ଟ୍ରେସନ୍ ଯେନ୍ କରିଛନ୍, ସେ ନମ୍ବର ବି ଟୋଟାଲ୍ ଜାଣିପାରବେ ଓ ଟୋକନ୍ ଅଛି କି ନାଇଁ ନା ଟୋଟାଲ୍ ଜାଣିପାରବେ। ଓ ଯଦି ଟୋକନ୍ ଯେବେ ଛାଡ଼ବେ, ଆପଣମାନେ ଇ ହିସାବେ ଆପଣମାନେ ଚେକ୍ କରିପାରବେ। ଓ ଏନ୍ତା ହିସାବେ ଆପଣମାନେ ଦେଖିପାରୁଥିବେ, 1, 2, 3, 4, 5, 6, ଏନ୍ତା କରି ଇଟା ଟୋଟାଲ୍ 36 ନମ୍ବର ପତିକେ ଯେନ୍ଟାକି ଅଛେ ଟୋକନ୍। ଓ ଆପଣମାନେ ପେଜ୍ ପେଜ୍ କରି ବାହାରିବା, ଆପଣମାନେ ଇଆଡ଼ ନେକ୍ସଟ କରିତେଲ୍ ନେବେ ଓ ଆପଣଙ୍କରଟା ନାଁ ଲିଷ୍ଟ ଚେକ୍ କରିପାରବେ ଓ ଜାଣିପାରବେ। ଯଦି ଆପଣମାନକେ ଚାଷୀର ଇନଫର୍ମେସନ୍ ବହୁତ ଭଲ୍ ଲାଗୁଛେ ଓ ଆପଣମାନେ ଜାନବାକେ ଚାହୁଁଛନ୍, ଜରୁର ମତେ ସପୋର୍ଟ କରବେ ଓ ଲାଇକ୍ କରବେ ଓ ଆପଣମାନକେ ଆରୁ ନୂଆ ନୂଆ ଭିଡ଼ିଓ ଆପଣମାନଙ୍କର ଲାଗି ମୁଇଁ ଆଣିକରି ଆସମି। ଚାଷୀ ବିଷୟରେ ଆପଣମାନେ ସବୁ କିଛି ଭିଡ଼ିଓରେ ଜାଣିପାରବେ। ନମସ୍କାର।